ତ ଆଜ୍ଞାମାନେ ଜୁହାର, ମୋର୍ ନାଁ ଅଜିତ ଆଉ ଆପଣମାନଙ୍କୁ ଅଖାଡ଼ୁ ସମ୍ବଲପୁରୀର ଆଉ ଗୁଟେ ସରକାରୀ ଯୋଜନା ଭିଡ଼ିଓରେ ସ୍ୱାଗତ। ତ ଆଜ୍ଞାମାନେ, ଆପଣମାନେ ତ ଥମ୍ବନେଲ୍ ଦେଖିକରି ଜାଣିଗଲେନ ଯେ ଯେନ୍ମାନେ କି ପିଏମ୍ କିଷାନ ଯୋଜନାର ତିନିଟା କିସ୍ତି ଅଲରେଡ଼ି ପାଇଗଲେନ, ସେମାନଙ୍କର୍ ଲାଗି ବହୁତ ଖୁସି ଖବର ଏ। ହଁ ଆଜ୍ଞାମାନେ, ଯେନ୍ମାନେ ବି ଆପଣମାନେ 2000-2000 ଟଙ୍କା ତିନି ଥର ଯଦି ପିଏମ୍ କିଷାନ ଯୋଜନାର ପାଇଯାଇଛନ୍ ବେଲେ ଆପଣମାନଙ୍କର୍ ଲାଗି ବହୁତ ଖୁସି ଖବରଟେ ନେଇ ଆସିଛେଁ, ଯେନ୍ଟା କି ଆପଣ ପାଇପାରବେ ଇ ଯୋଜନାରେ 3 ଲାଖ ଟଙ୍କା ପର୍ଯ୍ୟନ୍ତ ଗୁଟେ ଲୋନ୍। ତ କେନ୍ତା କରି ପାଇପାରବେ, କେଭେ ପାଇପାରବେ, କେନ୍ତା କରି ଆପ୍ଲାଏ କରବେ, କାଣା କରବେ, ସବୁ ଇ ଭିଡ଼ିଓରେ ଅଛି। ଦୟାକରି ଆପଣ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଟିକେ ବି ସ୍କିପ୍ ନି କରୁନ୍। ଆଉ ଯଦି ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍ ତେଲେ ବେଲେ ଇହାଦେ ହିଁ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, କାଏଁ ହେଲେ ବେଲେ ସବୁ ଦିନେ ଇ ପ୍ରକାର ଭିଡ଼ିଓ ଇ ଚ୍ୟାନେଲ୍ରେ ଆସୁଥିସି। ସେଥିର୍ଲାଗି ଆପଣ ଦୟାକରି ଇହାଦେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ଆପଣମାନଙ୍କୁ ମୁଇଁ ଦେଖେଇ ନଉଛେଁ କେନ୍ତା ଆପଣ ଆପ୍ଲାଏ କରବେ ଲୋନ୍ ଲାଗି ଆଉ କେନ୍ତା କରି ପାଇପାରବେ ଲୋନ୍ଟା। ହଁ ଆଜ୍ଞାମାନେ, ମୁଇଁ ଆଉ ଥରେ ଆପଣମାନଙ୍କୁ କହିଦେବାର୍ ଲାଗି ଚାହୁଁଛେଁ, ଯେନ୍ମାନେ ପେଇଛନ୍ ତିନିଟା କିସ୍ତି, ଯେନ୍ଟା କି ଆପଣଙ୍କର ପିଏମ୍ କିଷାନ ଯୋଜନାର, ତଥା ଯେନ୍ମାନେ କାଲିଆ ଯୋଜନାର ଦୁଇଟା କିସ୍ତି ବି ପେଇଛନ୍, ସେମାନେ ବି ପାଇପାରବେ ଇ ଯୋଜନାର ଲାଭ। ତ ଦେଖିପାରୁଥିବେ, ଏଇଠାନେ ଲେଖା ହେଇଛେ, ଯେନ୍ଟା କି ନୋଟିଫିକେସନ୍ଟେ ପଲେଇଉଛି, କ୍ୟାମ୍ପେନିଂ ଫର୍, ଯେନ୍ଟା କି ଦେଖିପାରୁଥିବେ, all PM Kisan beneficiary with Kisan Credit Card। ତ ଏଠାନେ ମୁଇଁ କ୍ଲିକ୍ କରୁଛେଁ, ଦେଖିପାରୁଥିବେ। ଏଠାନେ ମୁଇଁ କ୍ଲିକ୍ କଲି, ଆଉ ଏଇଟା ଦେଖିପାରୁଥିବେ କିଷାନ କ୍ରେଡିଟ୍ କାର୍ଡ, ଯେନ୍ଟା କି ଲୋନ୍ ଲାଗି ଏଇଟା ଏ। ତ ମୁଇଁ ଏଟାକେ ଡାଉନଲୋଡ୍ କରିଦଉଛେଁ। ତ ଦେଖିପାରୁଥିବେ, ମୁଇଁ ଏଟା ଡାଉନଲୋଡ୍ କରି, ତ ଡାଉନଲୋଡ୍ ହେଇଗଲାନ, ଯେନ୍ଟା କି ଆମର ପିଏମ୍ କିଷାନ ଯୋଜନାର ଲାଗି ଲୋନ୍ର ଫର୍ମ, ତାର ସାଙ୍ଗେ ନୋଟିସ୍ ଦେଖିପାରୁଥିବେ। ଇଟା ହଉଛେ 6 ଫେବୃଆରୀ 2020, ମାନେ 6 ତାରିଖରଟା ଏଖା ଏ ଇ ନୋଟିସ୍ଟା, ନୂଆ ନୋଟିସ୍ ଏ। ତ ଇଥିରେ ସବୁ କିଛି ଲେଖା ହେଇଛେ, ଯେନ୍ଟା କି କେତେ ଲୋକକେ ଦିଆହେବା ଲୋନ୍ ଆଉ କେତେ ଟଙ୍କା ଯାକ ଦିଆହେବା ଲୋନ୍। ଦେଖିପାରୁଥିବେ, ଏଠାନେ ଲେଖା ହେଇଛେ ଯେ ଲୋନ୍ ଆମାଉଣ୍ଟ ହଉଛେ 3 ଲାଖ ଟଙ୍କା ପର୍ଯ୍ୟନ୍ତ ଦିଆହେବା ଆପଣମାନଙ୍କୁ ଲୋନ୍। ହଁ ଆଜ୍ଞାମାନେ, ଯେନ୍ମାନେ ବି ପେଇଯାଇଛନ୍ ପିଏମ୍ କିଷାନ ଯୋଜନାର ମାନେ ତିନିଟା କିସ୍ତି, ସେମାନଙ୍କୁ 3 ଲାଖ ଟଙ୍କା ଯାକ ଲୋନ୍ ଦିଆହେବା ବୋଲି ଏଠାନେ ଡାଇରେକ୍ଟ ଲେଖା ହେଇଛେ। ଆଉ ଇଟା କେଭୁ ଷ୍ଟାର୍ଟ ହେବା ନାଇଁ, ୱିଥିନ୍ 14 ଦିନ, ମାନେ 14 ଦିନ ଭିତରେ ଇଟା କ୍ୟାମ୍ପେନିଂ ଷ୍ଟାର୍ଟ ହେଇଯିବା। ଇଣ୍ଡିଆର ଯାହା ବି ବ୍ୟାଙ୍କ ମାନେ ଅଛେ, ସବୁ ବ୍ୟାଙ୍କରେ ଇ ଜିନିଷ ମାନେ ଆପଣ ଆପ୍ଲାଏ କରିପାରବେ। ଆପଣଙ୍କୁ ଗୁଟେ ଫର୍ମଟେ ମୁଇଁ ଦେଇଦେମି, ଆପଣ ସେ ଫର୍ମକେ ଫିଲ୍ଅପ୍ କରବେ ଆଉ ବ୍ୟାଙ୍କ ନ ଦେବେ। ତ କେନ୍ତା କରି ଦେବେ, କେନ୍ତା କରି କାଣା କରବେ, ସବୁ କିଛି ବତାମି, ଆପଣ ଦୟାକରି ଭିଡ଼ିଓକେ ଲାଷ୍ଟ ତକ୍ ଦେଖୁଥାଉନ୍। ତ ଇଠାନେ ଦେଖିପାରୁଥିବେ, ସବୁ କିଛି ଅଛେ। ଆପଣଙ୍କର ଯାହା କିଛି ବି ଆପଣଙ୍କର ଦରକାର ପଡ଼ୁଛେ, ଇ ଫର୍ମରେ ହିଁ ଅଛେ। ଆପଣ ନିଜେ ବି ପଢ଼ି ପାରବେ, ଇ ଫର୍ମର ଡିସ୍କ୍ରିପ୍ସନରେ ଲିଙ୍କଟା ଦେଇଦେମି ମୁଇଁ, ତ ଆପଣ ଇ ଜିନିଷକେ ଦେଖିପାରବେ। ଇଟା ଦେଖିପାରୁଥିବେ, Government of India, Minister of Agriculture and Farmer Welfare, Department of Agriculture Cooperation and Farmer Welfare, credit decision। ତ ଦେଖିପାରୁଥିବେ, କିଷାନ ଭବନ ନ୍ୟୁ ଦିଲ୍ଲୀ ନୁ ହେଇଛେ, ଯେନ୍ଟା କି 6 ତାରିଖର ଡେଟ୍ ଏ। ଆଉ ଇଠାନେ ମାନେ ସବୁ କିଛି ଇ ନୋଟିସ୍ରେ ଦେଇ ଦେଇଛେ, ତାର ତଲେ ଫର୍ମଟେ ବି ଅଛେ, ସେ ଫର୍ମ ବାବଦରେ ବି କହେମି କେନ୍ତା ଫିଲ୍ଅପ୍ କରବେ ଯେ, ଆଉ କେନ୍ତା କରି ଆପଣ ଆପ୍ଲାଏ କରିପାରବେ ଲୋନ୍ ଲାଗି। ଇଟା ସମକୁ ତ ନାଇଁ ମିଲେ, ବାକି ଯେନ୍ମାନେ ପିଏମ୍ କିଷାନ ଯୋଜନାର ମାନେ ଲାଭ ଉଠେଇଛନ୍ ଆଉ କାଲିଆ ଯୋଜନାର ଲାଭ ଉଠେଇଛନ୍, ସେମାନଙ୍କୁ ହିଁ ମିଲିପାରବା, ସମକୁ ନାଇଁ ମିଲିପାରେ, ମୁଇଁ ଆଗରୁ କହିଦଉଛେଁ। ତ ଦେଖିପାରୁଥିବେ, ଏଠାନେ ସବୁ କିଛି ଅଛେ। Sir, madam, as already communicate via this department letter even no dated 4/2/2019, Government of India launch ଇଟା କ୍ରେଡିଟ୍ କାର୍ଡ ଏନ୍ତା ସେନ୍ତା ବୋଲି ଏଠାନେ କହୁଛି। ତ ଆମେ ଦେଖମା ଯଉଁ ଯେ କେନର୍ ମାନେ ଓଡ଼ିଶାରେ କେତେ ଲୋକକେ ମିଲଲାନ, କେତେ ଲୋକକେ କ୍ରେଡିଟ୍ କାର୍ଡ ମିଲବା, କେତେ ଲୋକକେ ଲୋନ୍ ମିଲବା, ଆଉ ଇଥରର୍ ଫର୍ମ କେନ୍ତା କରି ପାଇପାରମା, ସେଥିର୍ ବାବଦରେ ଟିକେ ଦେଖିଦେମା। ତ ଇ ନୋଟିସ୍କେ ଟିକେ ବାଗିର୍ ତଲକେ ଖସରେଇ ଦେଲା ପରେ ଦେଖିପାରୁଥିବେ, ଏଠାନେ ସବୁ ମାନେ ରାଜ୍ୟର ଡାଟାଟା ଅଛେ ଯେ କେନ୍ ରାଜ୍ୟନ କେତେଟା କିଷାନ କ୍ରେଡିଟ୍ କାର୍ଡ ଅଲରେଡ଼ି ବନିଗଲାନ, କେନ କେତେ ବନବାର ଅଛେ, କେତେ ଲୋକ୍ ଲାଭ ଉଠେଇ ପାରବେ, କାଣା ନାଇଁ, ସବୁ ରାଜ୍ୟର ଅଛେ, ଯେନ୍ଟାକି ଓଡ଼ିଶାର ବି ଅଛେ। ଦେଖିପାରୁଥିବେ, ଓଡ଼ିଶା ରାଜ୍ୟର ମାନେ ଡାଟାଟା ଏଠାନେ ଅଛେ ଯେ କେତେ ଲୋକ୍ କାଣା କାଣା ନାଇଁ ସବୁ ଅଛେ। ତ ଦେଖିପାରୁଥିବେ, ଏଠାନେ ସବୁ ଡାଟାଟା ଅଛେ ଯେ କେତେ ଲୋକ୍ କିଷାନ କ୍ରେଡିଟ୍ କାର୍ଡ ପାଇଲେନ, କେତେ ଲୋକ୍ ପାଇବେ, କେତେ ଲୋକର କଭରେଜ ହେବା, ଆଉ ଜାନୁଆରୀ 2020 ତକ୍ କେତେ ଲୋକ୍ ମିଲିଛନ୍, 31 ଜାନୁଆରୀ 2020 ତକ୍ ଟୋଟାଲ ଡାଟା ଏଠାନେ ଅଛେ। ତ ଇ ଜିନିଷ୍ ଜାନଲା ପରେ ଆମେ ଦେଖିଦେମା ଯୋଉ ଯେ ଫର୍ମ କେନ୍ତା କରି ଫିଲ୍ଅପ୍ କରବେ, ଫର୍ମ କେନୁ ପାଇବେ, କାଣା ନାଇଁ। ଇ ଦେଖିପାରୁଥିବେ, ଇ ଫର୍ମର ଏଖା ତଲେ ଟିକେ ଆଉ ଟିକେ ତଲକେ ଖସରେଇ ଦେବେ ବେଲେ ତଲକେ ଇଠାନେ ମିଲିଯିବା ଆପଣଙ୍କୁ ଗୁଟେ ଫର୍ମଟି। ଆଉ ସେ ଫର୍ମ ଫିଲ୍ଅପ୍ କରି କରି ଆପଣ ଯଦି ନିଜର ବ୍ୟାଙ୍କରେ ଦଉଛନ୍ ବେଲେ ଆପଣଙ୍କୁ ମିଲିପାରବା 3 ଲାଖ ଟଙ୍କା ଯାକ ଲୋନ୍, ଗୁଟେ କିଷାନ କ୍ରେଡିଟ୍ କାର୍ଡ ମିଲବା। ଆଉ ଯଦି କିଷାନ କ୍ରେଡିଟ୍ କାର୍ଡ କାଣା ଏ ବୋଲି ସେଥିର୍ ବାବଦରେ ଯଦି ଅଧିକା ଜାନକାରୀ ଚାହୁଁଛନ୍ ବେଲେ କିମ୍ବା କ୍ରେଡିଟ୍ କାର୍ଡ ବାବଦରେ ଅଧିକା ଜାନକାରୀ ଚାହିଁବାର ଲାଗି ଚାହୁଁଛନ୍ ବେଲେ ଆପଣ ଦୟାକରି କମେଣ୍ଟ କରୁନ୍, ସେଥିର୍ ବାବଦରେ ଗୁଟେ ମୁଇଁ ଭିଡ଼ିଓଟେ ବନେଇ ନେମି। ଆପଣ କ୍ରେଡିଟ୍ କାର୍ଡ ବାବଦରେ ସବୁ କିଛି ଜାନିପାରବେ, ବହୁତ ନଲେଜ ପାଇପାରବେ। ତ ଦେଖିପାରୁଥିବେ, ଇଟା ହଉଛେ ତଲକେ ଟିକେ ଖସରେଇ ଦେଲା ପରେ ଦେଖିପାରୁଥିବେ ଫର୍ମଟା ବାହାରି ଗଲାନ। ଏନେକ୍ସର II ଲେଖା ହେଇଛେ, ଏଇଠାନେ ବ୍ୟାଙ୍କର ନାଁ ଦେଇଦେବେ, ଏଇଠାନେ ବ୍ରାଞ୍ଚର ନାଁ ଦେଇଦେବେ। ଧରି ଦିଅନ୍ତୁ ମୋରଟା state bank of India, state bank of India ଦେଇଦେଲି। ଆଉ ବ୍ରାଞ୍ଚ ହଉଛେ ବିଜେପୁର ବୋଇଲେ ବ୍ରାଞ୍ଚ ବିଜେପୁର ଦେଇଦେଲି। ତାପରେ ଟୁ the branch manager Bijepur ବୋଲି ଲେଖିଦେମି। ଆଉ ଏଠାନେ ସବୁ ଆପ୍ଲିକେସନ୍ ଫର୍ମକେ ଫିଲ୍ଅପ୍ କରିଦେମି। ଆଉ ବ୍ରାଞ୍ଚ ମ୍ୟାନେଜରକେ ଦେଇଦେମି ବୋଇଲେ ସେମାନେ ତାପରେ ଇଟାକେ ଗ୍ରହଣ କରବେ। ଆଉ ଆଉ ଗ୍ରହଣ କରି କରି ଏଥିରେ ବାବଦରେ କାଗଜ ପତର କରବେ ଯେ ଆପଣ ପାଇବାର୍ କଥା, ନାଇଁ ପାଇବାର୍ କଥା, କାଣା ଯେ ସବୁ ଦେଖବେ। କ୍ରେଡିଟ୍ ସ୍କୋର ଆପଣଙ୍କର ଦେଖା ହେବା, ଆପଣ ଏଲିଜିବଲ୍ କି ନାଇଁ ସେ ସବୁ ଦେଖା ହେବା, ଆଉ ଆପଣ ପାଇପାରବେ ଇ ଜିନିଷଟା। ତ କେନ୍ ମାନେ ଯଦି ଆପଣମାନେ ଚାହୁଁଛନ୍ କି ଇ ଫର୍ମକେ କେନ୍ତା ଫିଲ୍ଅପ୍ କରାହେବା, କେନ୍ତା ଡିପୋଜିଟ୍ କରାହେବା ବ୍ୟାଙ୍କ ନ, ସବୁ କିଛି ଯଦି ଜାନବାର୍ ଲାଗି ଚାହୁଁଛନ୍ ବୋଇଲେ ଭିଡ଼ିଓକେ ଗୁଟେ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଆଉ ଭିଡ଼ିଓକେ ବହୁତ ଭାବେ ସେୟାର କରୁନ୍। କାହେଲେ ବୋଇଲେ ଖାଲି ଆପଣ ଜାନଲେ ନାଇଁ ହୁଏ, ସବେ ଜାନବାର୍ କଥା। ତ ଭିଡ଼ିଓକେ ବହୁତ ଭାବେ ହ୍ୱାଟ୍ସଆପ୍ ଗ୍ରୁପ୍ ମାନକୁ ସେୟାର କରୁନ୍ ଯେ ସବେ ଆକ୍ଟିଭ୍ ଥିସନ୍ ହ୍ୱାଟ୍ସଆପ୍ ଗ୍ରୁପ୍ରେ, ଆଉ ସବେ ଜାଣିପାରବେ, ଆଉ ସବେ ତାମାନେ ମିଲିମିଶି କରି ତାମାନେ ଲୋନ୍ ପାଇପାରବେ ନିଜର ଚାଷ କାମ ଲାଗି, ତାର ସାଙ୍ଗେ ଗାଏ ବଲଦ ଯାହା କିଛି ଆପଣ କରବାର୍ ଲାଗି ଚାହୁଁଛନ୍, ସବୁଥିର ଲାଗି ପାଇପାରବେ ଇ ଜିନିଷର ଲୋନ୍। ତ ବହୁତ ବହୁତ ଧନ୍ୟବାଦ ଆଜ୍ଞା, ମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖିଲେ। ଦୟାକରି ଭିଡ଼ିଓକେ ଗୁଟେ ଲାଇକ୍ ନିଶ୍ଚୟ କରିଦଉନ୍ ଇ ଲୋନ୍ ଲାଗି, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାରଟା ନି ଭୁଲବେ, କାହେଲେ ବୋଇଲେ ନେକ୍ସଟ ଭିଡ଼ିଓ ଆପଣ ବି ଦେଖିପାରବେ। ଧନ୍ୟବାଦ, ଜୁହାର।